ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ କୃତାଞ୍ଜଳି ତ୍ରିପାଠୀ। ଜୁହାର। ପହେଲା ମୁଖିଆ ଖବର। ରାଷ୍ଟ୍ର ନିର୍ମାଣ ଦିଗେ ଆଜିର ଜୁଆନ ପିଢ଼ି ଗୁରୁତ୍ୱପୂର୍ଣ୍ଣ ଭୂମିକା ନଉଛନ୍, କହେଲେ ପ୍ରଧାନମନ୍ତ୍ରୀ। 16 ନମ୍ବର ରୋଜଗାର ମେଲାଥି 51,000ନୁ ଏତ୍କା ଜନକୁ ବାଣ୍ଟିଲେ ନିଯୁକ୍ତି ପତ୍ର। ନୂଆଦିଲ୍ଲୀନ ପ୍ରଧାନମନ୍ତ୍ରୀଙ୍କୁ ଭେଟିକରି ରାଜ୍ୟର ବିକାଶ ବାବଦେ ଆଲୋଚନା କଲେ ମୁଖ୍ୟମନ୍ତ୍ରୀ। ରାଜ୍ୟେ ଇ-ଡିଷ୍ଟ୍ରିକ୍ଟ ସେବାର ଶୁଭାରମ୍ଭ କଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ରାଜ୍ୟେ ଘରୋଇ ବସ୍ ଚଲାଚଲ ଆଏଜଠାନୁ ହେଲା ସ୍ୱାଭାବିକ। ଆଉର୍ ଘୂର୍ଣ୍ଣିବଲୟ ପ୍ରଭାବଥି ଆଏବା କାଲିଠାନୁ ରାଜ୍ୟର ବଡ଼ଭାଗି ଜାଗାନ ବର୍ଷାର ସମ୍ଭାବନା। ଏଥର ପୂରା ଖବର। ରାଷ୍ଟ୍ର ନିର୍ମାଣ ଦିଗେ ଆଜିର ଜୁଆନ ପିଢ଼ି ଗୁରୁତ୍ୱପୂର୍ଣ୍ଣ ଭୂମିକା ନଉଛନ୍ ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ନୂଆଦିଲ୍ଲୀଠାନେ ଆଭାସୀ ଜରିଏ ଆଏଜ୍ ଭିନ୍ ଭିନ୍ ମନ୍ତ୍ରଣାଳୟ ଆଉ ବିଭାଗର 51,000ନୁ ଏତ୍କା ନୂଆ ନିଯୁକ୍ତ ପ୍ରାର୍ଥୀମାନକୁ ନିଯୁକ୍ତି ପତ୍ର ବାଣ୍ଟିକରି ପ୍ରଧାନମନ୍ତ୍ରୀ କହିଛନ୍, ରୋଜଗାର ମେଲା ଦେଶର ଜୁଆନ ପିଢ଼ିକେ ଭରକସ୍ କରବାର୍ ଦିଗେ ସରକାରଙ୍କର ପ୍ରତିବଦ୍ଧତାକେ ଦର୍ଶାଉଛି। ରୋଜଗାର ମେଲା ଜରିଏ ଦେଶର ଲାଖ୍ ଲାଖ୍ ଜୁଆନ ପିଲା ଟୁକେଲ୍ ସ୍ଥାୟୀ ଚାକିରି ପାଉଛନ୍ ଆଉ ଆଏଜ୍ ସେମାନେ ଦେଶ ଗଠନ ଦିଗେ ମୁଖିଆ ଭୂମିକା ନଉଛନ୍। ପ୍ରଧାନମନ୍ତ୍ରୀ କହିଛନ୍, ଭାରତର ଦୁଇଟା ବଡ଼ ଶକ୍ତି ହେଉଛେ ଇତାର ଜନସଂଖ୍ୟା ଆଉ ଗଣତନ୍ତ୍ର। ଦେଶେ ବିକଶିତ ହେଉଥିବା ଷ୍ଟାର୍ଟଅପ୍, ନୂଆ ସୃଜନ ଆଉ ଗବେଷଣା ଉପରେ ଆଧାରିତ ଇକୋସିଷ୍ଟମ ଜୁଆନ ପିଢ଼ିର ଦକ୍ଷତା ବଢ଼ଉଛେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। ସେନ୍ତା ଘରୋଇ କ୍ଷେତ୍ରଥି ବିଲ୍ ଗୁର୍ଦୁଟେ ନିଯୁକ୍ତି ସୁଯୋଗ ବନାବାର୍ ଲାଗି ପଦକ୍ଷେପ ନିଆଯାଇଛି ବୋଲି ପ୍ରଧାନମନ୍ତ୍ରୀ କହିଛନ୍। आज दुनिया मान रही है कि भारत के पास दो असीमित शक्तियां हैं, एक डेमोग्राफी, दूसरी डेमोक्रेसी, यानी सबसे बड़ी युवा आबादी और सबसे बड़ा लोकतंत्र। युवाओं का यह सामर्थ्य हमारी भारत के उज्ज्वल भविष्य की सबसे बड़ी पूंजी भी है और सबसे बड़ी गारंटी भी है। और हमारी सरकार इसी पूंजी को समृद्धि का सूत्र बनाने में दिन रात जुटी है। ଭୁବନେଶ୍ୱର ଆଉ ସମ୍ବଲପୁର ସହିତେ ଦେଶର 47ଟା ଜାଗାନ ଆଏଜ୍ 16 ନମ୍ବର ରୋଜଗାର ମେଲା ହେଇଯାଇଛି। ଏବ୍ ତକ୍ ରୋଜଗାର ମେଲା ଜରିଏ 10 ଲାଖ୍ନୁ ଏତ୍କା ଲୋକକୁ ସ୍ଥାୟୀ ଚାକିରି ଦିଆଯାଇଛି ବୋଲି ପ୍ରଧାନମନ୍ତ୍ରୀ କହିଛନ୍। ରାଷ୍ଟ୍ରର ବିକାଶ ଦିଗେ ଜୁଆନ ବର୍ଗଙ୍କର ଏତ୍କା ଭାଗିଦାରୀ ସୁନିଶ୍ଚିତ କରବାରଟା କେନ୍ଦ୍ର ସରକାରଙ୍କର ମୁଖ୍ୟ ଲକ୍ଷ୍ୟ ଆଏ ବୋଲି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ କହିଛନ୍। ଭୁବନେଶ୍ୱର ରେଲ୍ ଅଡିଟୋରିୟମଠାନେ ହେଇଥିବା 16 ନମ୍ବର ରାଷ୍ଟ୍ରୀୟ ରୋଜଗାର ମେଲାଥି ଯୋଗ ଦେଇକରି କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ କହିଛନ୍, ନିଯୁକ୍ତି ସୃଷ୍ଟି କରବାର ଦିଗେ ପ୍ରଧାନମନ୍ତ୍ରୀଙ୍କର ପ୍ରତିବଦ୍ଧତାକେ ଇ ରୋଜଗାର ମେଲା ଦର୍ଶାଉଛି। ସରକାରଙ୍କର ସଫଲ ନୀତି ଆଉ କଲ୍ୟାଣକାରୀ ଯୋଜନା ଲାଗି ଦେଶର ପାଖାପାଖି 25 କୋଟି ଆଉ ଓଡ଼ିଶାର 1 କୋଟିନୁ ଏତ୍କା ଲୋକ୍ ଗରିବୀ ଭିତରୁ ବାହାରିକରି ବିକାଶ ଧାରାଥି ଯୁଡ଼ି ହେଇଛନ୍ ବୋଲି ଶ୍ରୀ ପ୍ରଧାନ କହିଛନ୍। ଏ ଭିତରେ ଓଡ଼ିଶାରେ ଆମର ଡବଲ ଇଞ୍ଜିନ ସରକାର ବି ହେଇଛି। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର କାର୍ଯ୍ୟଶୈଳୀକୁ ଆଗକୁ ନେଇକି ଓଡ଼ିଶା ସରକାର ବି ନିୟମିତ ଭାବେ ନିଯୁକ୍ତି ମେଳାର ଆୟୋଜନ କରିବା ଆରମ୍ଭ କରିଛନ୍ତି। ଗତ ବର୍ଷେ ଭିତରେ ଓଡ଼ିଶା ସରକାର ବି ପାଖାପାଖି 25ରୁ 30 ହଜାର ନୂଆ ନିଯୁକ୍ତି ଏ ଭିତରେ ଉପଲବ୍ଧ କରିସାରିଲେଣି, ଦେଇସାରିଲେଣି। ଇ ଅବସରେ କେନ୍ଦ୍ରମନ୍ତ୍ରୀ ନୂଆ କରି ନିଯୁକ୍ତି ପାଇଥିବା 204 ଜଣକୁ ନିଯୁକ୍ତି ପତ୍ର ବାଣ୍ଟିଛନ୍। ସେନ୍ତା ସମ୍ବଲପୁର ଗଙ୍ଗାଧର ମେହେର ବିଶ୍ୱବିଦ୍ୟାଳୟ ଅଡିଟୋରିୟମଠାନେ ରେଲବାଇ ତରଫୁ ହେଇଥିବା ରୋଜଗାର ମେଲାଥି କେନ୍ଦ୍ର ଆଦିବାସୀ ବ୍ୟାପାର ମନ୍ତ୍ରୀ ଜୁଏଲ ଓରାମ ଯୋଗ ଦେଇକରି 45 ଜଣକୁ ନିଯୁକ୍ତି ପତ୍ର ବାଣ୍ଟିଛନ୍। ଇଥି ରେଲ୍ ବିଭାଗଥି 35 ଜଣ ଆଉ ଡାକ ବିଭାଗଥି 10 ଜଣ ନିଯୁକ୍ତି ପାଇଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କୁ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ନୂଆଦିଲ୍ଲୀଠାନେ ଆଏଜ୍ ଭେଟିକରି ରାଜ୍ୟର ସାମଗ୍ରିକ ବିକାଶ ଆଉ ଭବିଷ୍ୟତ କାମକାଜ ବାବଦେ ଆଲୋଚନା କରିଛନ୍। କେନ୍ଦ୍ର ଆଉ ରାଜ୍ୟ ଭିତରେ ତାଲମେଲ ରଖିକରି ସମୃଦ୍ଧ ଓଡ଼ିଶା, ବିକଶିତ ଭାରତ ଲକ୍ଷ୍ୟ ହାସଲ କରବାର ଦିଗେ କାମ କରବାର୍କେ ପ୍ରଧାନମନ୍ତ୍ରୀଙ୍କର ସଙ୍ଗେ ଇ ଆଲୋଚନା କରିଥିଲେ ବୋଲି ମୁଖ୍ୟମନ୍ତ୍ରୀ ସାମାଜିକ ଗଣମାଧ୍ୟମ ଜରିଏ ସୂଚନା ଦେଇଛନ୍। ଓଡ଼ିଶାର ବିକାଶ ଲାଗି ପ୍ରଧାନମନ୍ତ୍ରୀଙ୍କର ପ୍ରେରଣା ଆଉ ଅତୁଟ ସମର୍ଥନ ଲାଗି କୃତଜ୍ଞତା ଜଣାଇଥିଲେ ବୋଲି ଶ୍ରୀ ମାଝୀ କହିଛନ୍। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଆଏବା 14 ତାରିଖ ସୋମବାର ଦିନ 2 ଦିନିଆ ଓଡ଼ିଶା ଗସ୍ତେ ଆସୁଛନ୍। ଇ ଅବସରେ ରାଷ୍ଟ୍ରପତି ଭୁବନେଶ୍ୱର ଆଉ କଟକଠାନେ ଭିନ୍ ଭିନ୍ କାର୍ଯ୍ୟକ୍ରମଥି ଯୋଗ ଦେବେ। ରାଷ୍ଟ୍ରପତିଙ୍କର ଗସ୍ତକେ ନେଇକରି କମିଶନରେଟ୍ ପୁଲିସ ତରଫୁ ପ୍ରସ୍ତୁତି ଶେଷ କେପ୍କେ ପହଞ୍ଚିଛେ ବୋଲି ଭୁବନେଶ୍ୱର ଡିସିପି ଜଗମୋହନ ମୀନା ସୂଚନା ଦେଇଛନ୍। ସେ କହିଛନ୍, ରାଷ୍ଟ୍ରପତିଙ୍କର ସୁରକ୍ଷା ବ୍ୟବସ୍ଥାଥି 50 ପ୍ଲାଟୁନ୍ ପୁଲିସ ଫୋର୍ସ ମୁତୟନ ହେବେ। ଆଏବା କାଏଲ୍ କମିଶନରେଟ୍ ପୁଲିସ ତରଫୁ କାରକେଡ୍ ରିହର୍ସାଲ ମୁଲ କରାଯିବା ବୋଲି ଶ୍ରୀ ମୀନା କହିଛନ୍। ପୁରୀ ଜିଲ୍ଲା ଡେଲାଙ୍ଗଠାନେ ବାର୍ଡ ଫ୍ଲୁ ଚିହ୍ନଟ ହେଇଛେ। ଖୁବ୍ ଜଲଦି ପ୍ରଶାସନ ତରଫୁ କୁକୁଡ଼ା ମରା ପ୍ରକ୍ରିୟା ମୂଲ ହେବା ବୋଲି ଜଣାପଡ଼ିଛେ। ପୁରୀ ଜିଲ୍ଲା ମୁଖ୍ୟ ପ୍ରାଣୀ ଚିକିତ୍ସା ଅଧିକାରୀଙ୍କର ସୂଚନା ଅନୁସାରେ ଘଟଣାସ୍ଥଲକେ ପାଞ୍ଚଟା ଡାକ୍ତରୀ ଦଲ ପହଞ୍ଚିକରି ସ୍ଥିତି ଅନୁଧ୍ୟାନ କରବେ। ବାର୍ଡ ଫ୍ଲୁ ଠାବ ହେଇଥିବାର ଜିଲ୍ଲାର ଡେଲାଙ୍ଗ, ବଡ଼ାଙ୍କୁଲାନ ତିନିଟା ଫାର୍ମନ କୁକୁଡ଼ା ମରାଯିବା। ପୁଲିସ ଆଉ ତହସିଲଦାରଙ୍କର ଉପସ୍ଥିତି ଥି ସବୁ ପ୍ରକାର କାର୍ଯ୍ୟାନୁଷ୍ଠାନ କରାଯିବା ବୋଲି ସେ କହିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଭୁବନେଶ୍ୱରଠାନେ ହେଇଥିବା ରାଜ୍ୟସ୍ତରୀୟ କମନ୍ ସର୍ଭିସ ସେଣ୍ଟର ସମାରୋହ ଥି ଯୋଗ ଦେଇକରି ରାଜ୍ୟେ ସିଏସସି ଜରିଏ ଇ-ଡିଷ୍ଟ୍ରିକ୍ଟ ସେବାର ଶୁଭାରମ୍ଭ କରିଛନ୍। ଇ ଅବସରେ ଶ୍ରୀ ପ୍ରଧାନ କହିଛନ୍, ଇତାର ଜରିଏ ଗାଁ ଇଲାକାର ଲୁକେ ଅନଲାଇନ୍ ଥି ଭିନ୍ ଭିନ୍ ସରକାରୀ ଯୋଜନା ଲାଭ ପାଏବାର ସହିତେ ବ୍ୟାଙ୍କିଂ, ଆଧାର, ଶିକ୍ଷା, ଡିଜିଟାଲ ସାକ୍ଷରତା, ଟେଲିମେଡିସିନ ବାଗିର୍ ବହୁତଟେ ସରକାରୀ ସେବା ପାଇପାରୁଛନ୍। ଓଡ଼ିଶାର 30ଟା ଜିଲ୍ଲାନୁ 35,000ନୁ ଅଏତକା ସିଏସସି ସକ୍ରିୟ ରହିକରି କେନ୍ଦ୍ର ସରକାରଙ୍କର ଡିଜିଟାଲ ସଶକ୍ତିକରଣ ବ୍ୟବସ୍ଥାକେ ଆଗକେ ନଉଛନ୍। ଗଲା 11 ବଛର ଭିତରେ ସିଏସସି ଜରିଏ 45 ଲାଖ କୋଟି ଟଙ୍କାର କାରବାର ହେଇଛେ। ଇତାର ସହିତେ ଶାସନ ବ୍ୟବସ୍ଥାନୁ ଦୁର୍ନୀତି ଦୂର ହେଇକରି ବ୍ୟବସ୍ଥା ଫଟିକ୍ ହେଇପାରିଛେ ବୋଲି ଶ୍ରୀ ପ୍ରଧାନ କହିଛନ୍। ଯାତ୍ରୀମାନଙ୍କର ସ୍ୱାର୍ଥକେ ନଜର ଥି ରଖିକରି ଆଏଜଠାନୁ ରାଜ୍ୟେ ବସ୍ ଚଲାଚଲ ସ୍ୱାଭାବିକ ହେଇଥିବା ରାଜ୍ୟ ବସ୍ ମାଲିକ ସଂଘ ତରଫୁ କୁହାଯାଇଛି। ପୁରୀଠାନେ ଗଲାକାଲି ହେଇଥିବାର ସଂଘର ବୈଠକର ନିଷ୍ପତ୍ତି ଅନୁସାରେ ରାଜ୍ୟର ପ୍ରମୁଖ ସହରମାନକେ ବସ୍ ଚଲାଚଲ କରୁଛେ। ଆଏବା 14 ତାରିଖ ସୋମବାର ଦିନ ଭୁବନେଶ୍ୱରଠାନେ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ବନ୍ଦ ରହେବା। ଆଏବା ଶୁଣାଣି ତାରିଖ ଗଣମାଧ୍ୟମ ଜରିଏ ଜନେଇ ଦିଆଯିବା ବୋଲି ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ବାଲେଶ୍ୱର ଜିଲ୍ଲା ଚାନ୍ଦିପୁର କ୍ଷେପଣାସ୍ତ୍ର ପରୀକ୍ଷଣ କେନ୍ଦ୍ରଠାନେ ପ୍ରତିରକ୍ଷା ଗବେଷଣା ଉନ୍ନୟନ ସଂସ୍ଥାନ, ଡିଆରଡିଓ ଆଉ ଭାରତୀୟ ବାୟୁସେନାର ମିଳିତ ସହଯୋଗ ଥି ଆକାଶ ମାର୍ଗନୁ ଆକାଶ ମାର୍ଗକେ ଲକ୍ଷ୍ୟଭେଦ କରିପାରୁଥିବା କ୍ଷେପଣାସ୍ତ୍ର ଅସ୍ତ୍ରର ସଫଲ ପରୀକ୍ଷଣ କରାଯାଇଛି। ସ୍ୱଦେଶୀ ଜ୍ଞାନକୌଶଳ ଥି ତିଆର ହେଇଥିବା ଆଉ ରେଡିଓ ଫ୍ରିକ୍ୟୁଏନ୍ସି ସିକର ବ୍ୟବସ୍ଥିତ ଇ କ୍ଷେପଣାସ୍ତ୍ରକେ Su-30 MKI ଯୁଦ୍ଧ ବିମାନନୁ ପରୀକ୍ଷଣ କରାଯାଇଥିଲା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଅସ୍ତ୍ରର ସଫଲ ପରୀକ୍ଷଣ ଲାଗି ଡିଆରଡିଓ ଆଉ ଭାରତୀୟ ବାୟୁସେନାକେ ଶୁଭେଚ୍ଛା ଜନେଇଛନ୍। ଇତାର ସଫଲତା ଲାଗି ଓଡ଼ିଶାର ଗୁରୁତ୍ୱପୂର୍ଣ୍ଣ ଭୂମିକା ରହିଛେ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଜାତୀୟ ସ୍ତର ଥି ରାଜ୍ୟକେ ମିଲିଥିବା ଏଗ୍ରିକଲଚରାଲ ଲିଡରସିପ୍ ପୁରସ୍କାରକେ ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟିଙ୍କୁ ଉପମୁଖ୍ୟମନ୍ତ୍ରୀ ଆଉ କୃଷି ମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଆଏଜ୍ ଦେଇଛନ୍। ଗଲା 9 ତାରିଖ ଦିନ ନୂଆଦିଲ୍ଲୀଠାନେ ହେଇଥିବା ଏଗ୍ରିକଲଚର ଲିଡରସିପ୍ କନକ୍ଲେଭ୍ ଥି କୃଷି କ୍ଷେତ୍ର ଥି ଉଲ୍ଲେଖନୀୟ ଅବଦାନ ଲାଗି ଓଡ଼ିଶାକେ ଶ୍ରେଷ୍ଠ ରାଜ୍ୟ ଭାବେ ପୁରସ୍କୃତ କରାଯାଇଥିଲା। ପୁରସ୍କାର ପାଇକରି ଓଡ଼ିଶା ଫିର୍ଲା ଉତରୁ ଉପମୁଖ୍ୟମନ୍ତ୍ରୀ ଶ୍ରୀ ସିଂଦେଓ ଆଏଜ୍ ରାଜ୍ୟପାଳଙ୍କୁ ଭେଟିକରି ପୁରସ୍କାର ଦେଇଛନ୍। ଇ ପୁରସ୍କାର କୃଷି କ୍ଷେତ୍ର ଥି ଆହୁରି ଉନ୍ନତି କରବାର୍ ଦିଗେ ରାଜ୍ୟବାସୀଙ୍କୁ ପ୍ରେରଣା ଦେବା ବୋଲି ଶ୍ରୀ କମ୍ଭମପାଟି କହିଛନ୍। ବିରୋଧୀ ଦଲ ନେତା ଆଉ ବିଜେଡି ସଭାପତି ନବୀନ ପଟ୍ଟନାୟକ ମୁମ୍ବାଇର ଗୁଟେ ଘରୋଇ ହସ୍ପିଟାଲନୁ ଚିକିତ୍ସା ଉତରୁ ସୁସ୍ଥ ହେଇକରି ଆଏଜ୍ ଭୁବନେଶ୍ୱର ଫିରିଛନ୍। ସର୍ଭାଇକାଲ ଆର୍ଥାରାଇଟିସ୍ ଥି ପୀଡ଼ିତ ହେବାର ଉତରୁ ଗଲା ମାସର 20 ତାରିଖ ତାଙ୍କୁ ଡାକ୍ତରଖାନା ଥି ଭର୍ତ୍ତି କରାଯାଇଥିଲା। ମାଧ୍ୟମିକ ଶିକ୍ଷା ପରିଷଦ ପରିଚାଳିତ ପତ୍ର ମାଧ୍ୟମ ଶିକ୍ଷା ପାଠ୍ୟକ୍ରମ 2025-26 ବଛରେ ନାଁ ଲେଖାବାର ଲାଗି ଆଏବା ସୋମବାର ଠାନୁ ଆବେଦନ ପ୍ରକ୍ରିୟା ମୂଲ ହେବା। ଇ ବାବଦ ସବୁ ତଥ୍ୟ ପରିଷଦର ୱେବସାଇଟ୍ ଥି ମିଲିପାରବା। ଶିକ୍ଷକ ଶିକ୍ଷୟିତ୍ରୀମାନଙ୍କର ଲାଗି ଆଏବା 20 ତାରିଖ ହେବାର୍କେ ଥିବା ସ୍ୱତନ୍ତ୍ର ଓଟିଇଟି ପରୀକ୍ଷା ଲାଗି ଆଏଜ୍ ଦିନର 10 ବଜେନୁ ଅନଲାଇନ୍ ଜରିଏ ଏଡମିଟ୍ କାର୍ଡ ମିଲିପାରୁଛେ। ପରୀକ୍ଷାର୍ଥୀମାନେ ଓଡ଼ିଶା ମାଧ୍ୟମିକ ଶିକ୍ଷା ପରିଷଦର ୱେବସାଇଟ୍ www.bseodisha.ac.in ଥି ଏଡମିଟ୍ କାର୍ଡ ଡାଉନଲୋଡ୍ କରିପାରବେ। ଇ ପରୀକ୍ଷା ରାଜ୍ୟର 193ଟା କେନ୍ଦ୍ରନ ହେବା। ରାଜ୍ୟ ସରକାର ଆଉ ଓଡ଼ିଶା ସାହିତ୍ୟ ଏକାଡେମୀ ତରଫୁ ସାରସ୍ୱତ ସାଧିକା ବିଦ୍ୟୁତ୍ ପ୍ରଭା ଦେବୀଙ୍କର ଜନ୍ମ ଶତବାର୍ଷିକୀ ପାଲନ ମୂଲ ହେଇଛେ। ଭୁବନେଶ୍ୱର ରମାଦେବୀ ମହାବିଦ୍ୟାଳୟଠାନେ ହେଇଥିବାର ଗୁଟେ ସମାରୋହ ଥି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଯୋଗ ଦେଇକରି ଶତବାର୍ଷିକୀ ପାଲନକେ ଉଦ୍ଘାଟନ କରିଛନ୍। ଛତିଶଗଡ଼ ଆଉ ଇତାର ପାଖର ଇଲାକାନୁ ବନିଥିବା ଘୂର୍ଣ୍ଣିବଲୟର ପ୍ରଭାବ ଥି ଆଏବା କାଲିଠାନୁ ରାଜ୍ୟର କେତେଟା ଜାଗାନ ଜବର ବର୍ଷା ହେଇପାରେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଆଏବା 24 ଘଣ୍ଟା ଭିତରେ ସମ୍ବଲପୁର, ଝାରସୁଗୁଡ଼ା, ସୁନ୍ଦରଗଡ଼, ସୁବର୍ଣ୍ଣପୁର, ବୌଦ୍ଧ, ନୂଆପଡ଼ା, ବଲାଙ୍ଗୀର, ବରଗଡ଼, ଦେବଗଡ଼ ସହିତ 24ଟା ଜିଲ୍ଲାନ ଜବର ଧୁକା ସହିତ ଚଡ଼କ ମାରିପାରେ ବୋଲି ପାଣିପାଗ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ହୀରାକୁଦ ଜଲଭଣ୍ଡାରନ ଆଏଜ୍ 14ଟା ଗେଟ୍ ଦେଇକରି ବଏଡ୍ ପାଏନ୍ ଛଡ଼ାଯାଉଛେ। ହୀରାକୁଦ ଡ୍ୟାମ୍ କର୍ତ୍ତୃପକ୍ଷଙ୍କର ସୂଚନା ଅନୁସାରେ ଆଏଜ୍ ସଞ୍ଜବେଲର 6 ବଜେ ତକ୍ ଜଲଭଣ୍ଡାରକେ ଫି ସେକେଣ୍ଡ ଥି 2,85,878 ଘନଫୁଟ ପାଏନ୍ ଆସୁଥିବାର ବେଲେ 2,41,644 ଘନଫୁଟ ପାଏନ୍ ଛଡ଼ାଯାଉଛେ। ଇ ସମିଆ ଥି ଜଲଭଣ୍ଡାରର ଜଲସ୍ତର 606.69 ଫୁଟ ରହିଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ରାଷ୍ଟ୍ର ନିର୍ମାଣ ଦିଗେ ଆଜିର ଜୁଆନ ପିଢ଼ି ଗୁରୁତ୍ୱପୂର୍ଣ୍ଣ ଭୂମିକା ନଉଛନ୍, କହିଲେ ପ୍ରଧାନମନ୍ତ୍ରୀ। 16 ନମ୍ବର ରୋଜଗାର ମେଲାଥି 51,000ନୁ ଅଧିକା ଜଣକୁ ବାଣ୍ଟିଲେ ନିଯୁକ୍ତି ପତ୍ର। ରାଇଜେ ଇ-ଡିଷ୍ଟ୍ରିକ୍ଟ ସେବାର ଶୁଭାରମ୍ଭ କଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ଆଉର୍ ଘୂର୍ଣ୍ଣିବଲୟ ପ୍ରଭାବଥି ଆଏବା କାଲିଠାନୁ ରାଜ୍ୟର ବଡ଼ଭାଗି ଜାଗାନ ବର୍ଷାର ସମ୍ଭାବନା। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।